ଆସବା 7 ଆରୁ 8 ତାରିଖ ଆମ ଗାଁ ବାହାଦୁରପଦରରେ ଇଟା 16 ପହର ପହରି ହେବା। ତ ସେଟାର୍ ଲାଗି ଇଟା ଆମେ ମଣ୍ଡପକେ ଫାର୍ଷ୍ଟ ଗୁଟେ ଦିନ ମାଏଟ୍ ଲିପା ହେଇ ସାରଲାନେ, ଆଜି ଇଟା ଆର୍ ଥରେ ଲିପା ହଉଛେ। ଫାର୍ଷ୍ଟ ଦିନ ଖାଲି ମାଟିକେ ଲିପା ହେଇଥିଲା, ଆଜି ମାଟି ଆରୁ ଗୋବରକେ ମିଶେଇ କରି ଲିପା ହଉଛେ। ଇଟା ସବୁ ସଫା କରି ସାରଲା, ପତର ପୁରା ସବୁ ଝଡ଼ି ଯାଇଥିଲା, ସେଟା ସଫା କଲା ପରେ ଲିପା ହେବା। ଇଟା ମାନେ କାମ୍ ନି କରନ୍, ମୁଇଁ କ୍ୟାମେରା ଅନ୍ କଲାକେ ସବୁ ଗୁଟେ ଗୁଟେ ରଫା ଧରଲେ ଆର୍ କାମ୍ କଲା ଭଲିଆ କରି ଦେଖୁଛନ୍। ଆର୍ ଇଟା ନେକ୍ସଟ ଦିନ ଆମର୍ ବଡ଼ଦା, ଯେନେ ପତକା ଇଟା ବାଉଁଶରେ ଲଗା ହଉଛେ, ଇଟାକେ ଆମେ ସବକର୍ ମାନେ ଗଛରେ ବାନ୍ଧା ହେବା, ଯେନେ ଦୂରୁ ଦିଶବାର୍ ଅଛେ। ଆର୍ ଇଟା ହେଲା ପତକା ଲାଗି ସାରଲା ପରେ ତାର୍ କେନ୍ତା ମସ୍ତ ଦିଶୁଛେ ପୁରା। ଇଟା ମାଟି ଲିପା ହେଇଥିଲା ଯେ ଗୁଟେ ଗୁଟେ ଜାଗାରେ ସବୁଆଡ଼େ ଫାଟି ଫାଟି ଯାଇଥିଲା, ହେଥିର୍ କାଜେ ଆଜି ଗୋବର ପାଣି ଦେଇକରି ଇଟା ଆର୍ ଥରେ ତାର୍ ଉପରେ ଆର୍ ଗୁଟେ ଲେୟାର ଦିଆ ହଉଛେ। ଆର୍ ଇଆଡ଼େ ଆମର୍ ଆନନ୍ଦ ବଜାର ଅଛେ। ଇଟା ଯେନ୍ଟା କି ଆମର୍ ଡୁଲି ଖଲା ବନେଇଛୁଁ, ଇନେ ପ୍ରସାଦ ଦିଆ ହେବା। ଇଟା ଟେଣ୍ଟ ଲାଗିଛେ ଚାରଟା, ଇଆଡ଼େ ଚାର୍ ଆର୍ ଇଆଡ଼େ ଚାର୍, ସବୁ 15 ଫୁଟିଆଟା। ଆର୍ ଇଟା ମାନେ ଯେ ଆମର୍ ରାନ୍ଧବା ଲାଗି ରସି। ଇଟାକେ ପୁରା ଚାଛା ହେଲା, ଚାଛି କରି ପୁରା ଇଟା ସବୁ ଝାଡୁ ଫାଡୁ କରାହେଇଛେ। ଲୋକକେ ଅସୁବିଧା ନି ହୁଏ ଯେନ୍ତା ଖାଇବାର୍ ଲାଗି। ଆମ ଆଡ଼େ 400 ଲୋକ୍ ବି ବସି ପାରବେ, ପୁରା ଯେଡ଼େ ଏରିଆ ନେ ଅଛେ ଯେ। 7 ତାରିଖ ଏପ୍ରିଲ ମାସ 2024 ପହରି, 16 ପହର ହେବା ଆମ ଗାଁରେ। ସେକେ ସବୁ ଲୋକ୍ ଦେଖିକି ଆସବ। ଆମ ଗାଁ ହେଲା ବାହାଦୁରପଦର, ପୋଷ୍ଟ ପଥରଲା, କେସିଙ୍ଗା ପାଖେ ଅଛେ।